ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। ବାଜଲାନ 12, ଆର୍ ଇ ପିଲା ଖାଲି ହଇରାଣ କରୁଥିସି, ଯେତେବେଲେ କ୍ୟାମେରା ଦେଖଲା କେ ଅଟକ ଅଟକ। କାଁ ବୋଲଛୁ? କେନ୍ତା ଠିଆ ହେଇଛି ଦେଖ ରେ ବୁଆ, ଇଟା କାଁ କରୁଛୁ ତୁଇ? और मैं आज के लिए किंग कोबरा को, मैं हॉट डॉग जो लाया था, उसको दे दिया थोड़ा सा। ତୋର କକା ଘରେ କିଙ୍ଗ କୋବ୍ରା ବାହାରିଛି। ନାଇଁ। ଇ ନାଇଁ ଅଛେ। ଏବେ ଭାଇକେ କହିବି। ବାଇ ଦାସୁ। Bye bye. ଚାଲ ରେ। ମୋବାଇଲ ରହିଛି ପଠଉ। କାଇଁରେ ତୁଇ ପଲାବୁ ବୋଲେ ମୁଇଁ କାଢ଼ମି କେନ୍ତା କରି? ନୂଆ ପୁରୁଣା ଯେନ୍ ମାନେ ବି ଜୁଡ଼ିଛନ୍, ସେମାନଙ୍କୁ ବହୁତ ସାରା ସ୍ୱାଗତ। ତ ମୁଇଁ ଯାଏସି ହେନ, କଥା ଲାଗ୍ମା, ଇନ ଅସ୍ତ ବ୍ୟସ୍ତ ଲାଗଲାନ। ଅଲଗା ସାମାନ ବି। ବା, ବା, ଡା, ଡା, ବୋ, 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 କେ, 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 ଡ, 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 ଡ। ବେଶୀ ଜାଣିଛି। କେ? ବନ୍ ଖାଏସି। ପାରୁଟି ବନ୍। ହଁ, ତତେ ତାରୁ କାଣା ହେଲା? ପୁରା ଫଟଫଟେଇ ଗଲାନ ଖାଉ। ଉତରେଇ ଦିଅ, ଉତରେଇ ଦିଅ। ଉତରେଇ ଦିଅ, ଉତରେଇ ଦିଅ। ବନ୍ଦ ହେଇଗଲାନ। ଏତେ ସୁନ୍ଦର ଚପଲ, ୱା, କେଶୁ, କେନୁ ପାଇଲୁ ପାପା? କେନ୍ ଦୁକାନୁ ଘିନିଛୁ? ବତେଇ ଦେ, ସବ୍ ମଗାବେ। ଅନଲାଇନ ମଗେଇଛୁ? ନାଇଁ। ଆଉ? ଗାଡ଼େ ପଡ଼ିଗଲା। କାର କାର ଘରୁ ମାଗି ଆନଲୁ? ଦୁଇ ଲୋକର ଘରୁ? ଚପଲେ, ଚପଲେ? ଇଟା ଗୁଟେ ଚପଲ, ଇଟା ଗୁଟେ ଚପଲ। ଅଲଗ ଅଲଗ କରିଦେଲି। ଛି, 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 ଛି। କାଁ ହେଲା ଯେ, କାଁ ଖୁସିରେ? କାଁ ଖୁସି ହେଲା ତୋତେ? ଘରେ ସେ କେଚେର ମେଚେରରେ ବିରକ୍ତ ଲାଗଲା, ତ ଭାବଲି ଟିକେ ବାହାରକେ ଯାଇକିନା ସୁଟିଂ କରସି। ସକାଲୁ ତେଲ ମାଖି ଦେଇ ପୁରା ପାତି ହେଲା ବାଗିର ଦିଶୁଛେଁ। ହଁ, ଯେନ୍ତା ବି ଦିଶେ, ଆପଣମାନେ ପସନ୍ଦ କରୁଛନ୍, ମତଲବ କାଣା ଅଛି? ତ କଥାଟା ଇଟା କି ଏହେଦେ ସବକର କନଫ୍ୟୁଜନ ଥିବା, 4 ଦିନ ଗଲା କାହିଁ ବୋଲିକରି। ତ 4 ଦିନ ମୁଇଁ ବହୁତ, ବହୁତ, ବହୁତ ବିଜି ଥିଲି। ଆଉ ମୁଇଁ ଯେନ୍ ଜାଗାରେ ଥିଲି, ମତେ ସେ ଜାଗାରେ ଭ୍ଲଗ ବନାବାର ଇଚ୍ଛା ନାଇଁ ଥାଇ। ଫିଲହାଲ ଇ 4 ଦିନ ଭିତରେ ମୋର୍ ପାଖେ ବହୁତ ସାରା ଟପିକ ଥିଲା, ସିମ୍ପାଥି ବାଲା, କାନ୍ଦି ରଡ଼ି ବାଲା, ବାକି ମତେ ଭଲ୍ ନାଇଁ ଲାଗେ ଏସବୁ। ବହୁତ କିଛି ଲାଇଫରେ ଏନ୍ତା ସିଚୁଏସନରେ ବି ମୁଇଁ କେଭେ ନି କାନ୍ଦି। ଦିନେ ନ ଖାଲି କ୍ୟାମେରା ସାମ୍ନାରେ ମୋର୍ ଫ୍ରଷ୍ଟ୍ରେସନ ବାହାରଲା ବେଲେ କନ୍ଦାଟେ ହେଇଯାଇଥିଲା, ହେଇଯାଏସି ହେନ୍ତା। ସେଟା ବି ଜାନଲା ଲୋକ୍ ଜାନଲେ, ନି ଜାନଲା ଲୋକ୍ ନାଇଁ ଜାନି ପାରଲେ। ତ ଛାଡ଼ୁନ୍, ମତଲବ ନାଇଁନ କିଛି। ତ ମୁଇଁ ବିଜି ଥିଲି ମୋର୍ ସାଙ୍ଗର ସାଙ୍ଗେ, ଆଉ ସେ ଭିତରେ କେତେଟା ଜିନିଷ୍ ହେଲା, ଯେନ୍ଟା କି ମୁଇଁ ଆପଣମାନଙ୍କର ସାଙ୍ଗେ ଆଜି ସେୟାର କରବାକେ ଚାହିଁଲି। ଆଉ ବହୁତ ମିସ୍ କରିଥିବେ, ମୁଇଁ ଜାନିଛେଁ। ଆଉ ଆପଣମାନେ କରୁନ୍ ନି କରୁନ୍, ମୁଇଁ ତ ବହୁତ ମିସ୍ କଲି। କ୍ୟାମେରା ମୋର୍ ଫୋନ୍ ଏନ୍ତା ହଉନି ଥାଇ, ନା ଫଟୋ ନା ଭିଡ଼ିଓ, ତ ମତେ ବହୁତ ଖାଲି ଖାଲି ଲାଗୁଥିଲା। ତ ଏଟ୍ ଲାଷ୍ଟ କାଲି ଫିରଲି, ଆଉ ଫେର୍ ବହୁତ ଟାୟାର୍ଡ ଲାଗୁଥିଲା। କାଲି ଡ୍ୟୁଟି ବି ଜଏନ୍ ନି କରି, ମୋର୍ ସିନିୟର ସମ୍ଭଲଉଥିଲେ, ମାନେ ମା ସବୁ ସମ୍ଭଲଉଥିଲେ। ତ କାଲି ବେଲେ ରୁଟି ତରକାରୀ କରବୁ କାଁ ବେଲେ ଯେ ଆଜି ଦିନଟେ ନାଇଁ, ଆଜି ଟିକେ ରେଷ୍ଟ ନେସି, ଶୁଇସି, କାଲି ସକାଲୁ ଡ୍ୟୁଟି ଜଏନ୍ କରମି ବୋଇଲି। ସକାଲୁ ବନାଲି। ମୁଇଁ କାଣା ବନେଇଥିଲି ଆଜି? ଆମର୍ ଘରେ ପାଲଙ୍ଗ ପକୋଡ଼ି ବନିଥିଲା ସକାଲୁ। ଆଉ ଏହେଦେ ରନ୍ଧା ଚାଲିଛେ, ଯେନ୍ଟା କି ଆପଣମାନେ ଆସନ୍ତା କାଲି ଦେଖବାକେ ପାଇବେ। ସେ ସସ୍ପେନ୍ସଟା କାହିଁ ବର୍ବାଦ କର୍ମା? ତ କେତେଟା ଜିନିଷ୍ ବେଲେ, ଆକ୍ଚୁଆଲରେ ସେଟା ତ ମୁଇଁ ଗୁଟେ, ମାନେ ହେନ୍ତା ଅଡ୍ ଜାଗାରେ ଥିଲି ଏକା, ଯେନ୍ଟା କି ମଉସାଙ୍କର ଡେଥ୍ ହେଲା, ତ ସେଥିର୍ଲାଗି ଇଆଡ଼୍ ସିଆଡ଼୍ ମୁଇଁ ହଉଥିଲି ବୋଲି। ସେଟା ଛାଡ଼ୁନ୍, ତାର୍ ବାହାରେ ମୋର୍ ଫ୍ୟାମିଲିରେ ବି ଟିକେ ହେନ୍ତା ଖବରଟେ ମିଲଲା, ଯେନ୍ ମାନେ ବେମାରୀକେ ଆମେ ମିଡଲ୍ କ୍ଲାସ୍ ବାଲେ ବହୁତ ଡରସୁଁ, ସେ ବେମାରୀ ମୋର୍ ଘରେ ମୋର୍ ବହୁତ ଇମ୍ପୋର୍ଟାଣ୍ଟ ଜଣକୁ ମୁଇଁ ଶୁନବାକେ ପାଇଲି, ତ ସେଟା ବି ମତେ ଭିତରୁ ଟିକେ ବହୁତ ହର୍ଟ କଲା। ବାକି ଲାଇଫ୍ ତ ଆଗକେ ବଢ଼ବା। ତ ଏହେଦେ ଫିଲହାଲ ଭଗବାନଙ୍କର ଦୟାରୁ, ସବକର ପ୍ରେୟାରରୁ ସେ ବି ଠିକ୍ ଅଛନ୍। ତ ମୁଇଁ କାଁ କରିଥିଲି, ଇ ଭିତରେ ବହୁତ ମାନେ ଘିନା ବିକା ଚାଲିଥିଲା, ଦୁକାନ ଭାଗା ଦୌଡ଼ି ଚାଲୁଥିଲା। ତ ବାଟେ ମୁଇଁ ଗୁଟେ ଜାଗାରେ ଚାହା ପିଉଥିଲି, ଆଉ ଜଣକୁ ଦେଖଲି, ମାନେ ଜଣକୁ ବେଲେ ଜଣେ ସେ ଚାହା ବାଲା ସାଙ୍ଗେ କଥା ଲାଗୁଥିଲେ, ସେ ଆଜ୍ଞା ଗୁଟେ, ସେ ଆଜ୍ଞାଙ୍କୁ ହେଇଛେ କ୍ୟାନ୍ସର। ତ କାଁ କ୍ୟାନ୍ସର କାଣା ମୁଇଁ ନାଇଁ ଜାନି। ମୁଇଁ ଚାହା ପିଇଲା ବେଲେ ତାଙ୍କର୍ ଆବାଜ ଶୁନଲି ଆର୍ ବୋଇଲି, ମତେ ଦେଖିକିରି ହସ୍ପିଟାଲର ହିଷ୍ଟ୍ରିରେ ଏନ୍ତା କେସ୍ କେଭେ ନାଇଁ ହେଇତେ 20 ବରଷର ବୋଲିକିରି ସେ ଡକ୍ଟର ମାନେ ବି କହେଲେ ବୋଇଲେ। ତ ମୁଇଁ ମୋର୍ ଚାହା ପିଆ ଟିକେ ସ୍ଲୋ କଲି ଆଉ ସେ ଷ୍ଟୋରିଟା ଟିକେ ଝାପସିଆ ଝାପସିଆ ଶୁନଲି। ଷ୍ଟୋରିଟା ଇଟା ଥିଲା କି ତାଙ୍କୁ ହେଇଛେ କ୍ୟାନ୍ସର, 30 କିଲୋମିଟର ନିଜେ, ସରି, 300 କିଲୋମିଟର ନିଜେ ଡ୍ରାଇଭ୍ କରିକିରି ସେ କେମୋ ନେବାର୍ ଲାଗି ଗଲେ। ଆଉ କେମୋ ଯେତେବେଲେ ନେବାର୍ ଲାଗି ଗଲେ, ସେନ ହସ୍ପିଟାଲ ବାଲେ ବୋଇଲେ, ଆପଣଙ୍କର କେୟାରଟେକର କାଇଛେ? ହେଲା, ଯେ ବି କେମୋ ନେଇଯାଏସି, ତାର୍ ସାଙ୍ଗେ ମିନିମମ୍ ଜଣେରୁ ଦୁଇ ଜଣ ସିଓର ଥିସନ୍, ବଟ୍ ସେ ଏକଲା ଡ୍ରାଇଭ୍ କରିକିରି ଯାଇଥିଲେ। ତ ଡକ୍ଟର କହେଲା କି ମୁଇଁ ଇ ରିସ୍କ ନେଇ ନାଇଁ ଦିଏ, ବଏଲେ ମାନେ ନାଇଁ ନିଏ। ତ ସେ କହେଲେ ତାର୍ ପରେ କି ମୁଇଁ ଅଣ୍ଡରଟେକିଂ ଲେଖି ଦଉଛେଁ କି ମୁଇଁ ରେସ୍ପନ୍ସିବୁଲ୍ ଇଥିର୍ ଲାଗି, ମତେ ଯଦି କିଛି ହେଲା, ବଡ଼ିକେ ମୋର୍ ଘରର୍ ଲୋକକୁ ହ୍ୟାଣ୍ଡ ଓଭର କରିଦେବ ବୋଲି। ଆଉ ସେ ରିଟିନ୍ ଲେଖିକିରି ଦେଇଦେଲେ, ଆଉ କେମୋ ନେଇକିରି ନିଜେ ଫେର୍ ଡ୍ରାଇଭ୍ କରିକିରି ଏକଲା ବ୍ୟାକ୍ କରିଛନ୍। ତ ସେ ଜିନିଷ୍କେ ସେ ବହୁତ ଫୁଟାଣିରେ କହୁଥିଲେ, ଆଉ ସେଲୁଟ୍ ସେ ଆଜ୍ଞାକେ, ହେତ୍କି ଫୁଟାଣି ତ ସେ ଡିଜର୍ଭ କରସନ୍ ହିଁ କରସନ୍। ମାନେ ଲାଇଫ୍ରେ କେନ୍ତା ଲୋକମାନେ ବି ଥିସନ୍, ହେଲା। ଲୋକର୍ ଘରେ କ୍ୟାନ୍ସର ନା ଶୁନିଦେଲେ ଖାନା ପିନା ସବୁ ସବୁ ବନ୍ଦ ହେଇଯାଏସି। ଆଉ ଯାହାକେ ହେଇଥିସି ସେ ଡିପ୍ରେସନ୍ ଥି ପଲାସି। ବାକି ସେ ଏତ୍କି ସାହସ କରିକିରି ଇ ଜିନିଷ୍ କରବାରଟା ମତେ ବହୁତ ଖୁସ୍ ଲାଗଲା। ମୁଇଁ ତାଙ୍କର୍ ଆଡ଼େ ଟିକେ ଦେଖଲି, ପୁରା ଫିଟଫାଟ୍ ଅଛନ୍, ପୁରୀ ତରକାରୀ ଅର୍ଡ଼ର କରିକିରି ସାଇଡ୍ ହୋଟେଲରୁ ସେ ଖାଉଥିଲେ, ବହୁତ ଖୁସ୍ ଲାଗଲା। ଆଉ ଏନ୍ତା ବି ବହୁତ ଜିନିଷ୍ 4 ଦିନରେ ହେଇଛେ, ସବୁ ଆଉ ଥୋଡ଼େ ସେୟାର କରି ହେବା କାଁ। ତ ମାନେ ମୁଇଁ ସେ ଜିନିଷ୍କେ ଭାବଲି, ବହୁତ ବେଲ୍ ତକ୍ ବସିକିରି ଭାବଲି, ଆଉ କହେଲି ସାହସ ଦେଖାବାରଟା ଲାଇଫ୍ରେ ବହୁତ ଜରୁରୀ। ଭାଙ୍ଗି ପଡ଼ବାରଟା ବହୁତ ଇଜି ଥିସି, ବାକି ସାହସ ଦେଖାବାରଟା ବହୁତ ଜରୁରୀ ଥିସି। ଯେନ୍ତା କି ମୁଇଁ ସାହସ ଦେଖାସି। ଏହେଦେ ଚାହେତି ମୋର୍ ଭ୍ୟୁ ଯେନ୍ତା ଯାଉଛେ ଭ୍ଲଗ୍କେ ଛାଡ଼ି ଦେତି, ବାକି ମୁଇଁ ଭ୍ଲଗ୍ ନାଇଁ ଛାଡ଼େ, ମୁଇଁ ଟିକେ ବ୍ରେକ୍ ନେଇଥିଲି। ଆକ୍ଚୁଆଲି ମତେ ବି ନା ସବୁଦିନ କରି କରି ଆଉ କମ୍ ଭ୍ୟୁ ଆସୁଥିଲା ଯେନ୍ ଦେଖି ଦେଖିକିରି ବିରକ୍ତ ଲାଗ୍ସି। ଟିକେ ଗ୍ୟାପ୍ ନେବେ ଆଉ ତାପରେ ଫେର୍ ରିଷ୍ଟାର୍ଟ କରବାକେ ଟ୍ରାଏ କରବେ ନା, ସବୁ ଜିନିଷ୍ ବହୁତ ଭଲ୍ ହେସି। ଯେନ୍ତା କି ଆମେ ରାନ୍ଧୁଥିସୁଁ, ରାନ୍ଧୁଥିସୁଁ, ଅଥା ହେଇକିରି ବେହୋସ୍ ହେଇକିରି ପଡ଼ିଯିବାର୍ନୁ ବେଟର୍ ଟିକେ ବେଲ୍ ଛାଡ଼ିକିରି ସବୁ ଯାଇକିରି ବେଡ଼୍ରେ ଟିକେ ରେଷ୍ଟ ନେଇକିରି ଫେର୍ କରବାର୍ କଥା। ଏକ୍ଜାକ୍ଟ ହେ ଜିନିଷ୍ ହେଲା। ତ ମୁଇଁ ରିଲାକ୍ସ ହେଇକିରି ମୋର୍ ସିଆଡ଼ର୍ କାମ୍ ସବୁ ସାରିଲି। ଯଦି ମୁଇଁ ଦୁହି ଆଡ଼େ ଝୁଲି ଯାଇଥିତି, ତ କେହେସି କାମ୍ ନା ସେନର୍ କାମ୍ ଠିକ୍ ସେ ହେଇଥିତା, ନା ଇନର୍ କାମ୍ ଠିକ୍ ସେ ହେଇଥିତା, ନା ଭିଡ଼ିଓ କାମ୍ ଠିକ୍ ସେ ହେଇଥିତା, କିଛି ନାଇଁ ହେଇଥିତା। ତ ମୁଇଁ ମୋର୍ ହିସାବେ ସବୁ ଜିନିଷ୍କେ ଅର୍ଗାନାଇଜ୍ କରି କରି ସାରିଲି। ଆଉ ଏହେଦେ ଭ୍ଲଗ୍ ଫେର୍ ଯେନ୍ତା ଚାଲୁଥିଲା, ଫୁଲ୍ ଫ୍ଲେଜେଡ୍ ଚାଲବା। ଆଉ ଗୁଟେ କ୍ୱେଶ୍ଚିନ୍ଟେ ମତେ ବହୁତ ଦିନୁ ପଚରା ହେଇଥିଲା କି ହିନ୍ଦୀ ଚ୍ୟାନେଲ୍ରେ, ମାନେ ରେସିପି ଚ୍ୟାନେଲ୍ରେ ଭିଡ଼ିଓ କାଁଜେ ଅପଲୋଡ଼ ନି ହେବାର୍? କାଣା ଅପଲୋଡ଼ ହେବା? ଦିନକ 30-40 ଭ୍ୟୁ ଯାଉଛେ, ଏତ୍କି ପରିଶ୍ରମ, ଏତ୍କି ରାସନ ପାନି, ଏତ୍କି ଖର୍ଚ୍ଚା, ତ ବିରକ୍ତ ଲାଗୁଛେ। ଦିନେ ତ ପୁରା ଏନ୍ତା ଡିଲିଟ୍ ବଟନ୍ରେ କ୍ଲିକ୍ କରିଥିଲି ନ କି ଇ ଚ୍ୟାନେଲ୍କେ ଦେମି ଡିଲିଟ୍ ମାରି ବୋଲିକରି। ଫେର୍ ବଏଲି କି ହଁ, ଅଛେ, ଅଛେ, ଦେଖୁଁ, ପଡ଼ିଥାଉ, କେଭେ କେନ୍ତା କର୍ମି। ବିଲିଭ୍ ନାଇଁ କରବେ, 18ଟା ଭିଡ଼ିଓ ମୋର୍ ସୁଟ୍ ହେଇକରି DSLRରେ ପଡ଼ିଛେ, ଯେନ୍ଟା କି ମତେ ଏଡ଼ିଟ୍ କରବାକେ ବି ଭଲ୍ ନାଇଁ ଲାଗ୍ବାର୍। 300 ଭ୍ୟୁ ଆଏବା ଯେ କାଣାକେ ଏଡ଼ିଟ୍ କରବେ, ହେଲା। 1000 ଉପର୍ ବି ଯାଉଥିଲା ତ ଏନକରେଜମେଣ୍ଟ ମିଲୁଥିଲା, 1000 1500 ହେଲେ ବି ବହୁତ, ବହୁତ, ବହୁତ ଆଏ ସେଟା। ବାକି 300, 200, 400 ଥି କିଛି ମଜା ନାଇଁ ଲାଗ୍ବାର୍। ତ ବହୁତ ଭାଷଣବାଜି ହେଇଗଲା, ବହୁତ କଥାବାର୍ତ୍ତା ହେଇଗଲା, ଦୁହି ବାପ୍ ପୁଅ ସେନ ଖେଲୁଛନ୍। ଆଉ ଯାଏସୁଁ ଆମେ ବି, ଦୁନିଆ କାମ୍ ଅଛେ। ଯେନ୍ତା କି କହେଲି, DSLRକେ ଦେଇଛେଁ ଲଗେଇ କିଚେନ୍ରେ, ଆଉ ମା ଆଜି ରେସିପି ସୁଟ୍ କରୁଛନ୍। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଯଦି ନୂଆ ଆସିଛନ୍। କାଲି ଦେଖବେ ଗୁଟେ ନୂଆ ଟାଇପ୍ର ଭିଡ଼ିଓ। ଏ ବୁଢ଼ା, କାହିଁ ଗଲେ ପାପାରେ? ନାଇଁ ହବୁ, କଣ ହେଲା ଯେ ନାଇଁ ହବୁ ରେ? ଆରେ ଏଇଟା ହେ କିଙ୍କୋଡ଼ାର ବାପାର ବାପା କର ଅଛି? ଘରେ ଅଛି। ତାର ଦାନ୍ତ କିଙ୍ଗ କୋବ୍ରାର ବାପାର ବାପା କିଙ୍ଗ କୋବ୍ରା ନୁ ବେଶୀ ବଡ଼ ଯେ। କେନ ଦିଶିଗଲା? କେନ ଦିଶଲା ତୋତେ? କିଙ୍ଗ କୋବ୍ରାର ବାପାର ବାପା, ଚାଲ ତ ଦେଖାବୁ, ଚାଲ। ଚାଲ ରେ, କିଙ୍ଗ କୋବ୍ରାର ବାପାର ବାପା। ଗାଲ ଲଗା ଛୁଆମାନେ କମ୍ ପଡ଼ିଯିବେ ରେ ବୁଆ ମୋର୍ ପୁନ୍। ଯେନ୍ ହିସାବର୍ ସେ କଥା ଲାଗୁଛେ ଯେ। କାହିଁ ଗଲା ରେ କିଙ୍ଗ କୋବ୍ରାର ବାପାର ବାପାର ବାପା? ଏ ବାପା। ଇଟା ଭିତରେ ଅଛି। ହଁ। ଆଉ କିଙ୍ଗ କୋବ୍ରାର ଛୁଆମାନଙ୍କର ଘର ବି ସେ କୋଉଠି ରହୁଛେ? କିଙ୍ଗ କୋବ୍ରାର ବାପାର ଘର ବି। ସ୍କୁଲରୁ କେନ୍ ଦୂର ଧରିକି ଆଇଲୁ ନ କା? କେତେ ଦୂର ଚଲାବୁ? ମତେ ଅଥା ଲାଗଲାନ। ଏ ଦେ, କିଙ୍ଗ କୋବ୍ରାର ବାପାର ବାପା ଇନ ରହେସି। ଇ ବାଲା କିଙ୍ଗ କୋବ୍ରାର ଘର, ଆଉ ତାର ବାପାର ଘର, ଆଉ ଏ ବାଲା ତାର ମାର ଘର। ଆର୍ ତାର କକାର ଘର? ଆଉ ବାକି ସବୁ ତ ଛୁଆମାନଙ୍କର ବେଡରୁମ୍ ହେ। ବେଡରୁମ୍ ଆର୍ କିଚେନ୍ କେନ ଅଛି? ଏମାନେ ତ ଲୋକମାନଙ୍କୁ ମାରି କରି ଖାଇସନ୍। ଆଉ ଝାଡ଼ା କେନ ଯାଏସନ୍? ଏମାନଙ୍କୁ ତ ଝାଡ଼ା ଲାଗେ। ଇ ବାବା, ଇଏ କି କଥା ହୋ? କିରେ, ରଖୁଛେଁ ଆମର୍ ଟାଇମ୍ ପାସ୍‌ର ଭିଡିଓ। ଆମେ ଚାଲଲୁ ଏହେଦେ ଘର୍, ଖାନା ପିନା କର୍ମା। ତ ରହେଲି, କାଲି ଫେର୍ ଆସବାରଟା ନାଇଁ ଭୁଲବେ। ଜୁହାର।